ହାଏ, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଆଜି ହଉଛେ ମଙ୍ଗଳବାର। ମୁଇଁ ଗାଧି ପାଧିକି ଆସ୍ଲିନ, ଆଉ ଇଟା ବାବୁକେ ତାମାନେ ତେଲ୍ ତୁଲି ମଖେଇକିରି ଖୁଏଇ ଖୁଆ ଦେଇ ସାରିଲିନ। ଆଉ ଇହାଦେ ଟାଇମ୍ ହେଇଛେ 11 ନା 11:30 ହେଇଛେ। ତ ଚାଲୁନ୍, ଆଜି ଦିନ ଯାକ କାଣା କାଣା କରୁଛେ ଆପଣମାନଙ୍କୁ ଦେଖଉଛେଁ। ଆଉ ବଡ଼ ବି ଇନ ଶୁଇଛେ। ବଡ଼ ବି ଶୁଇଛେ। ଆକ୍ଚୁଆଲି ତାର୍ ଦିହି ଭଲ୍ ନାଇଁନ, ତାମାନେ 3 ଦିନ 4 ଦିନ ହେଲା ଜର୍ ହଉଛେ। ଆଉ ଡକ୍ଟରକେ ବି ଆମେ ଦେଖାଲୁନ, ବାକି ସେ କହେଲେ, 7 ଦିନ ହେବା ତାମାନେ ତାର୍ ଗାଲର ଗୁଟେ ସାଇଡ୍ ଫୁଲି ଯାଇଛେ, ଗାଲସି ବାଗି ହେଇଯାଇଛେ। ତ 7 ଦିନ ରହେବା ବୋଲିକରି, ଆଉ ହେଥିର୍ଲାଗି ସେ ସ୍କୁଲ ବି ନାଇଁ ଯିବା। ଆଉ 4 ଦିନ ହେଲାନ, ଯଦି ଦେଖୁଛୁଁ ଆଜି ବି ଯଦି ନାଇଁ ଛାଡ଼ବା ବେଲେ କାଲ୍କି ଫେର୍ ଡକ୍ଟର ନିକେ ନେମୁ ଆଉ ଫେର୍ ଦେଖାମୁ କାଣା ହେଇଛେ କାଣା ନାଇଁ, ଭଲ୍ସେ ଦେଖେଇକିରି ଆନମୁ। ଆଉ ନେଇଥିଲେ, ଶନିବାର ଦିନ ନେଇଥିଲେ, ଦେଖିଲେ ଡକ୍ଟର, ମେଡିସିନ୍ ଦେଇଛନ୍। ଆଉ 7 ଦିନ ରହେବା ଏଇଟା, ଆଉ 7 ଦିନ ପରେ ଯାଇକି ଦେଖମା ବେଲେ 7 ଦିନର ମେଡିସିନ୍ ଦେଇଛନ୍। 7 ଦିନରୁ ଏଦେ 4 ଦିନ ହେଇଗଲାନ। ଶନିବାର, ରବିବାର, ସୋମବାର, ମଙ୍ଗଳବାର, 4 ଦିନ ଆଜି ହେଇଗଲାନ, ଫେର୍ ବି ଜର୍ ନାଇଁ ଛାଡ଼ବା। ଆଉ ଟିକେ ଟିକେ ଜର୍ ରହୁଛେ ତାଲି, ପୁରା ଜର୍ ନାଇଁ ହେଲେ ବି କେତେବେଲେ କେନ୍ତା, ତାମାନେ ଦିହି ତାତିକିରି ଜର୍ଟା ରହୁଛେ ତାଲି। ତ ଫେର୍ ଥରେ ହସ୍ପିଟାଲ ନେବେ କାଲ୍କି, ଆଜି ହଉଛେ ମଙ୍ଗଳବାର, କାଲ୍କି ବୁଧବାର, ନାହେଲେ ଗୁରୁବାର ନେବେ ଆଉ ଥରେ ଡକ୍ଟର ନିକେ ଦେଖେଇ, ତାମାନେ କେତେ ଦୂର ଛାଡ଼ଲା କାଣା ନାଇଁ ବୋଲିକରି। ତ ଚାଲୁନ୍ ଦେଖମା ଆଜି କାଣା କାଣା ହଉଛେ ଯେ। ତ ଇଟା ଦେଖୁନ୍, ଦୁହି ଜଣ ଉଠିକିରି ଇଟା ଖେଲୁଛନ୍। ଆଉ ଇଟା କିନି ରବିବାର ଦିନ ସକାଲର କ୍ଲିପ୍ ଟିକେ ଇଟା ଏଡ୍ କରିଦେଇଛେଁ। ଆଉ ଦୁହି ଜଣ ଉଠିକିରି ଦୁହି ଜଣ ଖେଲୁଛନ୍। ବଡ଼ ଯେନ୍ଟା ଧରିଥିବା ସାନକେ ସେଟା ହିଁ ଦରକାର। ମାନେ ଟିକେ କାଗଜ ଟିକେ ହଉ କି ଖେଲନା ଗୁଟେ ହଉ କି ଯାହା ବି ସେ ଧରିଥିବା, ସାନକେ ସେଟା ହିଁ ଦରକାର ଥିସି, ସେ ସେଟା ଧରଲେ ଯାଇକିରି ଚଲେ। ତ ଦେଖୁନ୍, ତାପରେ ବେଲାକେ ଇଟା ନାଇକେଁ ମାକଡ଼ ମାନେ ଆସିଥିଲେ, ଆମର୍ ଝରକାନ ବସିଥିଲେ ବେଲେ ଇଏ ଆମର୍ ବଡ଼ ନାଇକେଁ ବାଦାମ ଦଉଥିଲା ସେମାନଙ୍କୁ ଖାଇବାର୍ ଲାଗି। ସେମାନେ ତ ଆର୍ କିଛି ଖାନ୍ ନାଇଁ, ଗାଜର ଟିକେ ଦେଲା ଯେ ସେମାନେ ପିକିଦେଲେ, ଆଉ ଭେଣ୍ଡି ଟିକେ ଦେଲା ଯେ ସେଟା ଟିକେ ଏନ୍ତା ଏନ୍ତା କରିକିରି ସେଟା ଖାଇଦେଲେ, ଟିକେ ମାନେ ଚୁପା ଚୁପି ଅଲଗେଇକିରି ମଞ୍ଜି ମୁଞ୍ଜା ଖାଇଦେଲେ। ଆଉ ତାପରେ ଏମାନେ ବସିଥାନ୍ ଆର୍ ଆମର୍ ବଡ଼ ଏଇଟା ତାକର୍ନେ ଲାଗିଥାଏ। ତାକେ ଏନ୍ତା ଜିନିଷ୍ ଭଲ୍, କେନ୍ ମାକଡ଼, କେନ୍ କୁକୁର୍, କେନ୍ ମିଟୁ, ତାକେ ହେନ୍ତା ହିଁ ଜିନିଷ୍ ଭଲ୍। ତ ଦେଖୁନ୍, ଏଇଟା ବାଦାମ ଦଉଛେ, ଏଇଟା ହାତେ ଖା ବୋଲିକରି, ଆଉ ସେ ମାକଡ଼ ମାନେ ନଉଛନ୍, କିଛି କରବାର୍ ବି ନାଇଁ ତାହାକେ। ଆଉ ଏନେ ଝରକାନ ବସିଛନ୍ ଆମର୍। ମଝି ମଝିନେ ପଲେଇ ଆଏସନ୍ ମାକଡ଼ ଗୁଡ଼ା ଦୁ। ଆଉ ଏନେ ମାୟା ଗଛଟେ ଅଛେ କିନି ବେଲେ ସେ ମାୟା ସବୁ ଯାକ ଖାଇଦେସନ୍। ତାପରେ ଇଟା ଦେଖୁନ୍, ଇଟା ନାଇକେଁ ହେଇ ମଙ୍ଗଳବାର ଦିନର୍ ଭିଡିଓ ଆଏ। ତ ବହୁତ ମାନେ ହଇରାଣ କଲା, ବିଲକୁଲ ନାଇଁ ବସେଁ ବି ବଏଲା ବେଲେ ଇଟା ପାଇକରି ମୁଇଁ ରାନ୍ଧୁଥିଲି। ଆଉ ଦିନେ ଦିନେ ଏତେ ହଇରାଣ କରସି ଯେ ନାଇକେଁ ସେ ପାଇ କରିକି ରାନ୍ଧବାକେ ହିଁ ପଡ଼୍ସି। ଆଉ ଦିନେ ଦିନେ କିଛି ବି ମାନେ ବେଶୀ କିଛି ନାଇଁ କରେ, ଟିକେ କାଣା କରିଦେସି ପାଇ କରି କରି, କେତେ ରାନ୍ଧବ ହେଲେ। ଆର୍ ଆମର୍ ବଡ଼ ବି ବହୁତ ଦେଖ୍ସି, ତାମାନେ ସେ ବଡ଼ ନାଇଁ ଥିଲେ ମୁଇଁ ସାନକେ ତ ସମ୍ଭଲେଇ ନାଇଁ ପାରତି। ସେ ତାହାକେ ଦେଖୁଥା, ଖେଲଉଥା ବେଲେ ବହୁତ ବହୁତ ଟାଇମ୍ ଦେଖ୍ସି, ତାହାକେ ଖେଲାସି। ବହୁତ ଇଟା କରସି, ତାମାନେ ବହୁତ ଲୁଭ କରସି ଭାଇ ବୋଲିକିରି, ଆର୍ ବହୁତ ତାମାନେ ତାହାକେ ଦେଖୁଥିସି, ଖେଲଉଥିସି। ତାର୍ ଲାଗି ସେ ଯେନ୍ ଦିନ ଘରେ ଥିସି ନାଇକେଁ ମତେ ଟିକେ ଆରାମ ମିଲସି। ଆଉ ଯେନ୍ ଦିନ ଘରେ ନାଇଁ ଥାଏ, ଏନ୍ତା ହଇରାଣ କରୁଥିସି। ବାକି ଇଟା ଘରେ ଥିଲା, ବାକି ତାହାକେ ଭଲ୍ ନାଇଁ ଲାଗୁଥାଇ, ଜର୍ ଆନୁଛେ ବେଲେ ନାଇକେଁ, ତାହାକେ ଇଟା ତାମାନେ ଭଲ୍ ନାଇଁ ଲାଗୁଥାଇ, ଜର୍ ଆନୁଛେ, ହେଥିର୍ ଲାଗି ନାଇକେଁ, ତାହାକେ ଭଲ୍ ନାଇଁ, ଇଟା, ସେ ଦେଖି ନାଇଁ ପାରୁଥାଇ ବାବୁକେ, ଆଉ ଶୁଇଥିଲା ଖାଲି, ନାହେଲେ ସେ ଖେଲଉଥିସି ନ ତାହାକେ, ଆର୍ ଏନ୍କେ ନାଇଁ ଯା, ସେନ୍କେ ନାଇଁ ଯା ବୋଲିକିରି ନାଇକେଁ ଖେଲନା ଗୁଡ଼ା ଦଉଥିଲେ, ସେ ବି ତାର୍ ପାଖେ ବସିକରି ଖେଲୁଥିସି, ତାହାକେ ଦେଖୁଥିବା ତକ୍ ସେ ଖେଲୁଥିବା। ଆଉ ଆଜି ଜହଁ କିଛି ନାଇଁ କରି ମୁଇଁ ଖାଇବାର୍ଟା, ଆଉ ଛୁଆକେ ଧରିକିରି ହେଲେ କେତେ କରବ ରନ୍ଧା ଘରେ, ଆଉ ମେଁ ମେଁ ହଉଥିବା, ଆଉ କାନ୍ଦୁଥିବା ଛୁଆଟେ ବସେଇକି ତ କରି ନାଇଁ ହୁଏ। ଆର୍ ଇଟା ମୁଇଁ ପାଇ କରିଥିଲି, ବସେଇ ଦେଲେ କାନ୍ଦିଦି। ତାପରେ ଇଟା ଦେଖୁନ୍, ସାଙ୍ଗେ ସାଙ୍ଗ୍ ତାପରେ ହେଟା, ମାନେ ରନ୍ଧା ବସେଇ କରି ନ ଇଟାକେ ଗଧେଇ ପଧେଇ ଦେଲି, ଆର୍ ଇଟା ବେଲକୋନି ନ ଆନିକରି ଇଟା ଖୋଇ ଦଉଛେଁ। ଆଉ ତାମାନେ ଶୁଇ ପଡ଼ବା ବୋଲିକିରି, ଆଉ ଇଟା ଜଲ୍ଦି ଉଠିଥିଲା, ଇଟା ବେଲାକେ ନାଇଁ ଶୁଇ ବେଲେ ଫେର୍ ଶୁଇ ପଡ଼ବା ବୋଲିକିରି, ଆଉ ସତ୍କୁ ସତ୍ ଖୋଇଦେଲି ଆର୍ ଟିକେ ଝୁଲେଇ ଦେଲି, ଏନ୍ତା ଶୁଇ ପଡ଼ଲା। ତ ଦେଖୁନ୍, ଏକ୍ଚୁଆଲି ବେଲକୋନି ନିକେ ନେ ଏବେ ଜାନି ବସଲାନ ଯେ ମତେ ବେଲକୋନି ନ ନେ ବଲସି, ଆଉ ବେଲକୋନି ନ ଏନ୍ତା ବସେଇ ଦେଲେ ଖାଇଦେସି। ତାପରେ ବଡ଼କେ ଇଟା ଟିକେ ଜୁଗେଇ ଦେଲି, ଆର୍ ଫେର୍ ସେଟା ଘାଟି ଗଲି, କାଣା ଗୁଟେ, ହଁ, ଖଟା ବସେଇଥିଲି, ବଏଲେ ତାକେ ଜୁଗିଥା ଟିକେ ବଏଲି, ଦେଖୁଥା ଟିକେ ବଏଲି, ଆର୍ ଫେର୍ ଘାଟି ଗଲି ସେଟା। ଏନ୍ତା କରିକି ଦିନ୍ ଯାକ ରାନ୍ଧସି ମୁଇଁ। ଆଉ ତମେ ନାଇଁ ରାନ୍ଧଲେ ବି ନାଇଁ ଚଲେ, ବଡ଼ ବି ଅଛେ, ସେ ବି ଅବଶ୍ୟ ଆମର୍ ବଡ଼ ହଉ କି ତାର୍ ବାପା ବି ହଉ, ଏନ୍ତା ଖାଇବାରେ ଆମର୍ କିଛି ଅରଷ୍ଟି ନାଇଁ ଯେ ଇଟା ହେଲେ ଯାଇକିରି ଖାଇମୁ କି ସେଟା ହେଲେ ଯାଇକିରି ଖାଇମୁ, କି ଇଟା ନାଇଁ ହେଲା, ସେଟା ନାଇଁ, ଯାଣା ବି ରାନ୍ଧ, ଭାତ ଡାଲି ସାଙ୍ଗେ ଆଲୁ ଟିକେ ବି ଭାଜି ଦେଲେ ଖାଇଦେସନ୍, ଭାତ ଡାଲି ସାଙ୍ଗେ ପାତଲ୍ଘଣ୍ଟା ଟିକେ ବି ଭାଜି ଦେଲେ ଖାଇଦେସନ୍, ହେନ୍ତା ନାଇଁ ସେ, ଯାଣା ବି ରନ୍ଧା ବଢ଼ା କଲେ ମାନେ ଖାଇଦେସନ୍। ଆର୍ ଆମର୍ ବଡ଼କେ ତ ଇଟା ଟିକେ ଜର୍ ଆନିଛେ, ଜହ ନାଇଁ ଖାଇବାର୍, ଯାଣା ବି ରାନ୍ଧଲେ ସେ ବି ଖାଇଦେସି। ଆର୍ ଇଟା ଦେଖୁଥା ବଏଲି ଯେ ଏଟା ସେ ଦେଖୁଥିଲା, ଆର୍ ମୁଇଁ ହେଟା ଯାଇଥିଲି ଏଇଟା କରି, କାଣା ଗୁଟେ ଘାଣ୍ଟି ଯାଇଥିଲି, ହେଟା ମାନେ ବସେଇଥିଲି ଯେ ଖଟା କି କାଣା ବସେଇଥିଲି, ଘାଣ୍ଟି ଯାଇଥିଲି। ଫେର୍ ଏଥରକା ଆଇଲି ଯେନ୍ତା, ଫେର୍ ସେ ପଲାଲା। ଆଉ ମୁଇଁ ଇଟା ଫେର୍ ତାହାକେ ଇଟା କରୁଛେଁ, ଖୋଇ ଦଉଛେଁ। ତାପରେ ଇଟା ଦେଖୁନ୍, ଆଜି ହେଇଥିଲା ଭାତ ଆଉ ଖଟା, ଆଲୁ ଆଉ ପିଆଜର ଭଜା କଢ଼େଇରେ, ଆଉ ଇଟା ହେଲା ଝୁନଗା ଡାଲି। ଝୁନଗା ଡାଲି, ଗୁଟା ଝୁନଗା ରଖିଥିଲି ତ ଡାଲି ଟିକେ ଭଲ୍ ଲାଗ୍ସି, ତ ଡାଲି ଟିକେ କରିଦେଲି, ବଢ଼ିଆ ଲାଗୁଥିଲା ବି। ଆଉ ଇଟା ରାନ୍ଧି ସାଇଲି ଯେନ୍ତା, ତାହାକେ ଶୁଏଇଦେଲି, ସାନକେ ଶୁଏଇଦେଲି। ତାପରେ ଇଟା ବଡ଼ ସାଙ୍ଗେ ଖାଉଛୁଁ, ସେ ବି ଖାଉଛେ, ମୁଇଁ ବି ଖାଉଛେଁ। ଆଉ ନାଇଁ କେଁ ସେ ଇଟା ବେଶୀ ନାଇଁ ଖାଏବାର୍, ଯେତ୍କି ଭାତ୍ ବୁତି ଯେତ୍କି ଖାଉଥିଲା, ବେଶୀ ନାଇଁ ଖାଏବାର୍, ତାହାକେ ଭଲ୍ ନାଇଁ ଲାଗ୍ବାର୍ ଯେ। ଆଉ ଦେଖ। ସ୍କୁଲ୍ ବି ଇଟା ନାଇଁ ଯିବାର୍, ମେ ବି 5-6 ଦିନ୍ ହେଲାନ ସ୍କୁଲ୍ ନାଇଁ ଯିବାର୍। ଆଉ ଇଟା ବିଲକୁଲ୍ ତ ତାକେ ଜର୍, ଖାଲି ଜର୍ ତାହାକୁ ତ ଆନିଛେ, ଆର୍ ସ୍କୁଲ୍କେ ହେଲେ କାଣା ବଟାବ ଜାନିକି ସେ ପାଠ ନାଇଁ ହେଲେ ପଛେ ନାଇଁ ହଉ ବୋଲିକିରି ସ୍କୁଲ୍ ନାଇଁ ବଟାବାର୍। ଆଉ ଛାଡ଼ଲେ ଯାଇକିରି, ପୁରା ଭଲ୍ ହେଲେ ଯାଇକିରି ସ୍କୁଲ୍ ବଟାମି। ତ ଦୁହି ମା ପୁଅ ଏନ୍ତା କରି ଖାଇଦେସୁଁ ଦିନେ ଦିନେ, ଦିନେ ଦୁଇ ଜଣକୁ ଖୁଏଇ ଦେସିଁ, ତାପରେ ମୁଇଁ ଖାଏସିଁ, ନାହେଲେ ଆର୍ ଦିନେ ଦିନେ ତାହାକେ ଖୁଏଇ ଦେସିଁ, ସାନକେ ଶୁଏଇ ଶୁଆ ଦେସିଁ, ତାପରେ ଆମେ ମା ପୁଅ ଖାଏସୁଁ। ତ ଇଟା ଦେଖୁନ୍, ଆମେ ଦୁଇ ଜଣ ଖାଇଦେମୁ ଇହାଦେ। ଆମେ ଖାଇସାଇଲା ପରେ ତାର୍ପରେ ମୁଇଁ ଟିକେ ଉଣ୍ଡିସିଁ, ତାମାନେ ନାଇଁ ଶୁଇଲେ ବି ନାଇଁ କାଁ, ଟିକେ ନାଇଁ ଗଡ଼େଲେ ଭଲ୍ ନାଇଁ ଲାଗେ। ତାପରେ ମୁଇଁ ଇଟା ସନ୍ଧ୍ୟାର ଫେର୍ କାମ୍ ପଲେଇ ଆଇଲା, ସନ୍ଧ୍ୟାରେ ଫେର୍ ଟିକେ ଗଡ଼ି କରି ପୁରା ଝୁମ୍, ଇଟା ତ ତାମାନେ ନାଇଁ ଶୁଇବାର୍ ବହୁତ୍ ଦିନ୍ ହେଇଗଲାନ। ଆଉ ଇଟା ଟିକେ ଗଡ଼ି କରି ନାଇଁ କାଁ ଆସିକରି ଇଟା ସାନକେ ତେଲ୍ ତୁଲି ଲଗେଇକରି ଇଟା ଖୋଉଛେଁ। ଇଟା ଫେର୍ ସେ କାଁ କଲା, ହେଟା ଶୁଇ ପଡ଼ଲା, କେତେ ବାଜିଥିଲା ହେଟା? 2-2:30 ବଜେ ଶୁଇ ପଡ଼ଲା, 4:30 ବଜେ ଉଠଲା। ଇଟା ଫେର୍ ସନ୍ଧ୍ୟାରେ 7 କି 7:30 ହେଇଥିଲା, ଫେର୍ ସନ୍ଧ୍ୟାରେ ଇଟା ଖାଇକରି ଫେର୍ ଶୁଇଦେଲା। ତାମାନେ ତାହାକେ, ମାନେ ହେତ୍କି ବେଲେ ଉଠିଥିଲା, ତାହାକେ ଝୁମରା ଲାଗୁଥିଲା ଯେ। ତ ଦେଖୁନ୍, ଆଜି ଭିଡ଼ିଓ ଏତ୍କିରେ। ଆପଣଙ୍କୁ ଭଲ୍ ଲାଗୁଛେ ବେଲେ video like, comment, share and subscribe କରବେ। ତ ଚାଲୁନ୍, ରହେଲି, ଗୁଡ୍ ବାଏ।